ଯେତେ ବି କକା ବବା ବଡ଼ମା ମାନେ ଦେଖୁଛନ୍, ସମସ୍ତଙ୍କୁ ମୋର୍ ନମସ୍କାର। ଜୁଆର ଗୁଟେ ଏନ୍ତା ଜିନିଷ୍ ଦେଖନୁ, ମାହଲିଆ ନାଇଁ ଯେ ସମସ୍ତେ ଜୁଆର କଲେ ଲୋକ୍ ଆର୍ ଉଲ୍ଟା ଜୁଆର ରିଟର୍ନ ଆଇସି ଆଜ୍ଞା। ତ ସେଥିଲାଗି ମୁଇଁ ସବୁବେଲେ କହେସିଁ, କକା ବବା ବଡ଼ମା ନମସ୍କାର ବୋଲସିଁ ଆଜ୍ଞା। କାଁ ଯେ ମତେ ବି ଭଲ୍ ଲାଗ୍ସି, ଆପଣମାନକେ ବି ଭଲ୍ ଲାଗ୍ସି। ଇ ଜବ୍ କାର୍ଡ ଯଦି ଆପଣ ନେ ଅଛେ, ଜବ୍ କାର୍ଡ ନେ ଆପଣ କେନ୍ କେନ୍ ତରିକାରେ ଆପଣ ପଇସା ପାଇବେ, କେନ୍ କେନ୍ ସ୍କିମ୍ରେ ଆପଣ ପଇସା ପାଇବେ, କାଣା ବେନିଫିଟ୍ ମିଲବା ଜବ୍ କାର୍ଡ ଥିଲେ, ଜବ୍ କାର୍ଡ କରବାର ଉଦ୍ଦେଶ୍ୟ କାଣା ଅଛେ, ଇ ସବୁ ଡିଟେଲଟା ମୁଇଁ ଆପଣକେ ଭିଡିଓ ମାଧ୍ୟମରେ ସବୁ କିଛି ବତାମି, ଆର୍ ଯେନ୍ଟା କି ଆପଣ ଅତି ସୁନ୍ଦର ଏବଂ ନିର୍ଭୁଲ ଭାବରେ ଆପଣମାନେ ବୁଝିପାରବେ। ଆଜ୍ଞା, ଗୁଟେ କଥା ମନେ ରଖିଥିବେ, ଭିଡିଓକେ ଆପଣ ସ୍କିପ୍ କରବେ, ଆପଣ କିଛି ବୁଝି ନାଇଁ ପାରନ୍, ଲାଷ୍ଟକେ ଆପଣମାନେ କମେଣ୍ଟରେ ଗାଲି ଗୁଲଜ ବି କରବେ ଆଜ୍ଞା। ତ ସେଥିଲାଗି ଆପଣମାନଙ୍କୁ ମୁଇଁ କହି ରହୁଛେଁ, ଭିଡିଓକେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍, ବୁଝନ୍, ତାପରେ ଆପଣମାନେ କମେଣ୍ଟରେ ଯାହା ଇଚ୍ଛା ତାହା କହେବେ ଆଜ୍ଞା। ମୁଇଁ ଆପଣଙ୍କୁ ଆଗରୁ କହିଦେସି, କାଁ ଯେ ମୋର୍ ଦେହେନେ ମୁଇଁ ପେଟେ ଅଦେଖ ଆର୍ ଭଟେ ଅଦେଖର କଥାବାର୍ତ୍ତା କେବେ ନାଇଁ କରେ। କାଁ ଯେ ଆପଣଙ୍କ ସବୁବେଳେ ମନୋରଞ୍ଜନ ଆଉ ଯେନ୍ଟା କି ଆପଣ ହସେ ଖେଲେ କରି ମୁଇଁ କାମଟା ଶିଖାସି ଆଜ୍ଞା। ଇଟା ହଉଛେ ମୋର୍ କାମ ଏ। କାଁ ଯେ ଯେତ୍କି ହସ୍ମା ସେତ୍କି ଆମକେ ବନେ ଲାଗ୍ବା ଆଜ୍ଞା। ଏବେ ଆସନ୍, ଆମେ ମେନ୍ ଟପିକ୍ରେ ଆଲୋଚନା କର୍ମା। ଇ ଯେନ୍ ଜବ୍ କାର୍ଡ, ଇ ଜବ୍ କାର୍ଡ ଆମେ କାଏଁଥି ଲାଗି ବନାମା? ସରକାର କାଏଁଥି ଲାଗି ଜବ୍ କାର୍ଡ ବାହାର କଲେ? ପହଲା ପଏଣ୍ଟ, ଜବ୍ କାର୍ଡ ସରକାର ଇଥିର୍ ଲାଗି ବାହାର କଲେ, ଆମର୍ ଇ ଯେନ୍ ଗାଁ ଗହଲି ଲୋକମାନେ ଗାଁ ନେ ରହିକରି କାମ କବାର୍ କରବେ, ବାହାର ରାଜ୍ୟକେ ଦାଦନ ଖଟି ନେଇ ଯନ୍, ସେଥିଲାଗି ବାହାର କଲେ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଜବ୍ କାର୍ଡ। ଗାଁରେ ରହିକରି ଆପଣମାନେ ସୁରୁଖୁରୁରେ କାମ କବାର୍ କରିପାରବେ, ନିଜର ମେଇଜି ପିଲା ସମସ୍ତଙ୍କର ସହିତ ମିଶିକରି ଆପଣ କାମ କରବେ ଆଜ୍ଞା। ମାନେ ଆପଣ ଲେବର କାମ କରବା ଲାଗି ଯେନ୍ ବାହାର ରାଜ୍ୟକେ ଦାଦନ ଖଟବା ଲାଗି ଯାଉଛନ୍, ତ ସେଟାକେ କମ୍ କରବା ଲାଗି, ଦାଦନ ଶ୍ରମିକକେ ରଖବା ଲାଗି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଆପଣ ଲାଗି ଜବ୍ କାର୍ଡ ତିଆରି କଲେ। ଗାଁରେ ଥି ରହିକରି ଆପଣମାନେ ଜବ୍ କାର୍ଡରେ କାମ କରିପାରବେ। ବର୍ଷକେ 90 ଦିନର କାମ ଦିଆଯିବା ଲାଗି କୁହାଯାଇଛେ। ଇ ଜବ୍ କାର୍ଡଟା ଆପଣଙ୍କର ପହଲା ବେନିଫିଟ୍ କାଣା ରହେବା? ପହଲା ବେନିଫିଟ୍ ମୁଇଁ କହିଦଉଛେ ଆପଣକେ। ପହଲା ବେନିଫିଟ୍ ହେଲା, ଆପଣ ଯଦି ଜବ୍ କାର୍ଡରେ, ମନେ ରଖନ୍, ଜବ୍ କାର୍ଡରେ ଯଦି ଆପଣମାନେ 90 ଦିନ ଯଦି କାମ କରୁଛନ୍, ଟିକେ ଧ୍ୟାନ ଦେଇକରି ଶୁନନ୍ ଆଜ୍ଞା, ଇଆଡ଼େ ସିଆଡ଼େ ନାଇଁ ହନ୍। ଯଦି ଆପଣମାନେ ଜବ୍ କାର୍ଡରେ 90 ଦିନ ଯଦି କାମ କରୁଛନ୍ ବୋଇଲେ ଆପଣ ଲେବର କାର୍ଡ ଗୁଟେ ଆପ୍ଲାଏ କରିପାରବେ। ଲେବର କାର୍ଡ ଆପ୍ଲାଏ କରବା ଲାଗି ହେଲେ ଆପଣକେ ଜବ୍ କାର୍ଡରେ 90 ଦିନ କାମ କରିଥିବା କଥା। 90 ଦିନ କାମ କରିଛନ୍ ବୋଇଲେ ଆପଣ ଯେକୌଣସି ଅନଲାଇନ ସେଣ୍ଟରରେ ଯାଇକରି ଆପଣମାନେ ଆବେଦନ କରିପାରବେ। ତାର ଭିଡିଓ ବି ଆମର ଇ ଚ୍ୟାନେଲର ଡିସ୍କ୍ରିପସନରେ ତଲେ ଦେଇ ଦେଇଛେଁ। ଆପଣମାନେ ଯଦି ୟୁଟ୍ୟୁବରେ ଦେଖୁଛନ୍ ବୋଇଲେ, ଆଉ ଫେସବୁକରେ ଦେଖୁଛନ୍ ବୋଇଲେ ଆମର ୟୁଟ୍ୟୁବ ଚ୍ୟାନେଲକେ ଆସିକରି ଆପଣମାନେ ଦେଖିପାରବେ। ଗୁଟେ କଥା ଜାନଲେ, ଲେବର କାର୍ଡ ଥିଲେ ଆପଣକେ ସ୍କଲାରସିପ୍ ମିଲୁଛେ। ଛୁଆମାନଙ୍କର ଲାଗି ଷଷ୍ଠ ଶ୍ରେଣୀରୁ ଆରମ୍ଭ ହେଇଛେ ସ୍କଲାରସିପ୍, 2000 ଟଙ୍କାରୁ ଷ୍ଟାର୍ଟିଂ ହେଇଛେ। ତାପରେ ଝିଅ ବାହାଘର କରୁଛନ୍ ବୋଇଲେ ଆପଣ 50,000 ଟଙ୍କା ପାଇବେ, ଆରାମସେ ପାଇବେ। ତାପରେ ଗଲା ଆପଣଙ୍କର ଆଜ୍ଞା ଦେଖନ୍, ଆମର ମୃତ୍ୟୁକାଳୀନ ସହାୟତା ବି ଆପଣ ପାଇପାରବେ। ତାପରେ ଦେଖନ୍, ଯେନ୍ମାନଙ୍କର ପାଖେ ଲେବର କାର୍ଡ ଥିସି, ଫାଷ୍ଟ ଡେଲିଭରି, ଫାଷ୍ଟ ଟାଇମରେ ଆପଣଙ୍କର ଛୁଆଟେ ହେଲା ବୋଇଲେ ଆପଣଙ୍କୁ 10,000 ଟଙ୍କା ରାଜ୍ୟ ସରକାର ତରଫରୁ ପାଇବେ। ଦୁଇଟା ଛୁଆ ପତେ, ଦୁଇଟା ଛୁଆ ହେବା ପତେ ଆପଣକେ 10-10 ହଜାର, 20,000 ଟଙ୍କା ଆପଣକେ ମିଲବା ଆଜ୍ଞା। ତାପରେ ହେଲା ଇ ଯେନ୍ ଜବ୍ କାର୍ଡଟା, ଗୁଟେ ବେନିଫିଟ୍ ଜାନଲେ। 2 ନମ୍ବର ବେନିଫିଟ୍ରେ ଆପଣ କେନ୍ତା ଟଙ୍କା ପାଇବେ ନା, ଯଦି ଆପଣମାନେ ଜବ୍ କାର୍ଡରେ କାମ କରୁଛନ୍, ଆପଣଙ୍କର ଲେବର କାର୍ଡ, ଯଦି ଜବ୍ କାର୍ଡରେ କାମ କରୁଛନ୍ ଆର୍ ଆପଣ ପାଖେ ଜମି ବାଡ଼ି ଯଦି ନେଇ ନା, ମନେ ରଖନ୍, ଆପଣ ଜବ୍ କାର୍ଡରେ କାମ କରୁଛନ୍, ଜମି ବାଡ଼ି ଟୋଟାଲ ଆପଣଙ୍କର ନେଇ ନା, ଘରଟି ବି ନେଇ ନା ବୋଇଲେ ଆପଣ କାଁ କରବେ ନା, ସିଏମ୍ କିଷାନ ଯୋଜନାରେ ଆପଣ ଆବେଦନ କରିପାରବେ। ଭୂମିହୀନ ନେ ଆବେଦନ କରବା ଲାଗି ଜବ୍ କାର୍ଡ ନିହାତି ଦରକାର। ଆଉ ଆପଣକେ ରାଜ୍ୟ ସରକାର ତରଫରୁ ପ୍ରତ୍ୟେକ ଯେନ୍ଟା କି 12,500 ଟଙ୍କା ପତେ ଆପଣକେ ଦିଆଯିବା ଆଜ୍ଞା। ଯେନ୍ମାନଙ୍କର ପାଖେ ଜବ୍ କାର୍ଡ ଅଛେ, ଭୂମିହୀନ ଅଛନ୍ ଆପଣ, ଜମି ବାଡ଼ି କିଛି ନାଇଁ ନା ବୋଇଲେ ଆପଣ କାଁ କରି ଆବେଦନ କରିପାରବେ ସିଏମ୍ କିଷାନ ନେ। ଆପଣ ଆରାମସେ 12,000 ଟଙ୍କା ପଇସା ପାଇପାରବେ। 2 ନମ୍ବର ଜାନଲେ। 3 ନମ୍ବର ଦେଖନ୍, 3 ନମ୍ବର ହେଲା ଆପଣ ଯେତେବେଲେ ପ୍ରଧାନମନ୍ତ୍ରୀ ଆବାସ ଘର ଲାଗି ଆବେଦନ କରୁଛନ୍, ସେ ଟାଇମରେ ଆପଣମାନକେ ଜବ୍ କାର୍ଡ ଦରକାର କରୁଛେ। ତାପରେ ଆମର ଇ ଯେନ୍ ପ୍ରଧାନମନ୍ତ୍ରୀ ଆବାସ ଘର ନେ ଆପଣକେ 90 ଦିନର କାମ ଦିଆଯାଇସି ଆଜ୍ଞା। କେତେ ଦିନ ନା 90 ଦିନର କାମ ଜବ୍ କାର୍ଡ ମାଧ୍ୟମରେ ଆପଣକେ ଲେବର ପେମେଣ୍ଟଟା ଆପଣଙ୍କର ଜବ୍ କାର୍ଡରେ ରାଜ୍ୟ ସରକାର ଆପଣକେ ସେନେ ଟ୍ରାନ୍ସଫର କରସନ୍। ଲେବର ପେମେଣ୍ଟ ପାଇବା ଲାଗି ହେଲେ ଆପଣକେ ଜବ୍ କାର୍ଡ ନିହାତି ଦରକାର ନା ମନରେଗା କାର୍ଡ ଯେନ୍ ରହୁଛେ, ସେ କାର୍ଡ ତରଫରୁ ଆପଣକେ ପ୍ରଧାନମନ୍ତ୍ରୀ ଆବାସ ଘର। ଆପଣ ଗାଁ, ମୋର କଥା ଯଦି ବିଶ୍ୱାସ ନାଇଁ ଲାଗୁଛେ, ଆପଣଙ୍କର ପଞ୍ଚାୟତର ପିଓକେ ବି ପଚରାବେ ଯେ ଆଜ୍ଞା ସତେ କେଁ ହେ ଚ୍ୟାନେଲ ବାଲା କହୁଥିଲା, ଆମର ପ୍ରଧାନମନ୍ତ୍ରୀ ଆବାସ ଘର ନା ଲେବର ପେମେଣ୍ଟ ପଡସି କେଁ ବୋଲିକରି ପଚରାବେ ଆଜ୍ଞା। ଆପଣ ଏନଆରଇଜିଏସ୍ ଯେନ୍ ଅଛେ, ସେନେ ଆପଣ ପାଇବେ ଆଜ୍ଞା। ଆର୍ ଗୁଟେ କଥା ହେଲା, ତିନଟା ବୁଝିଗଲେ, 4 ନମ୍ବର ଦେଖନ୍। 4 ନମ୍ବର କାମ ହଉଛେ ଆପଣକେ ଜବ୍ କାର୍ଡକେ ବଞ୍ଚାବା ଲାଗି 31 ତାରିଖ, ମନେ ରଖୁନ୍ ଆଜ୍ଞା, ଇ ମାସର 31 ତାରିଖ, ଅକ୍ଟୋବର ମାସର 31 ତାରିଖ ହଉଛେ ତାର ଲାଷ୍ଟ ଡେଟ୍। ଆର୍ ଇ ସମୟ ଭିତରେ ଆପଣକେ KYC କରବାକେ ପଡ଼ବା। KYC ଟା ଆପଣକେ ଫ୍ରି ଅଫ କଷ୍ଟ, କୌଣସି ପଇସା ନାଇଁ ଲାଗେ। ଆପଣ କେନ୍ ଜାଗାନେ କରବେ? ଆପଣଙ୍କର ଯେନ୍ ରହୁଛେ କେନ୍ଟା ବୋଲସନ୍, ଆପଣଙ୍କର GRS। GRS ବୋଲେ ନିହାତି ବୁଝି ପାରୁଥିବେ, GRS ହଉ କିମ୍ବା ଆପଣଙ୍କର ଯେନ୍ ମେଟ୍ ରହୁଛେ, ମେଟ୍ ମୁନ୍ସି ବୋଲି ଆମେ କହିସୁଁ, ଆର୍ କିମ୍ବା ଆପଣ ଗାଁ ସାଥୀ ବୋଲି କହିସୁଁ, ତାଙ୍କର ପାଖେ ଯାଇକରି ଆପଣ KYC କରବେ। KYC କେନ୍ କରାଯିବା? ଆପଣଙ୍କର ଜବ୍ କାର୍ଡରେ ଯେତ୍କି ଲୋକର ନାଁ ଅଛେ, ମନେ କରାଯାଉ ଆପଣଙ୍କର ଜବ୍ କାର୍ଡରେ ଦୁଇ ଜଣର ନାଁ ଅଛେ, ସ୍ୱାମୀ ସ୍ତ୍ରୀ, କିମ୍ବା ତିନି ଜଣର ନାଁ ଅଛେ, ଯେତ୍କି ଲୋକର ନାଁ ଜବ୍ କାର୍ଡରେ ଥିବା, ସମସ୍ତେ ଯାଇକରି ଆପଣ KYC କରବା ପଡ଼ବା। ଆପଣଙ୍କର ପ୍ରଶ୍ନ ଉଠବା ଏବେ ଯେ ଏବେ ଯେନ୍ କରି ଯେନ୍ ମାନେ ନୂଆ କାର୍ଡ ବନେଇଛନ୍, ସେମାନେ KYC କରବେ କି ନାଇଁ ବୋଲିକରି। ଏବେ ବି ଆପଣମାନେ ଯଦି ବନେଇଛନ୍ କିମ୍ବା ଆଗରୁ ବି ବନେଇଥନ୍, ଆପଣକେ KYC କରବାଟା ବାଧ୍ୟତାମୂଳକ। KYC ଯଦି ନାଇଁ କରୁଛନ୍ ବୋଇଲେ ଆପଣଙ୍କର ଜବ୍ କାର୍ଡ କଟିଯିବା ଆଜ୍ଞା, ଏଇ କଥା ମନେ ରଖିଥନ୍। ଆର୍ ଜବ୍ କାର୍ଡ କଟିଗଲେ କେନ୍ କେନ୍ ଜିନିଷରେ ଆପଣଙ୍କର ଲସ୍ ହେବା, ଜବ୍ କାର୍ଡ ଥିଲେ କେନ୍ କେନ୍ ସୁବିଧା ପାଇବେ, ସେ କଥା ମୁଇଁ ଆପଣଙ୍କୁ କହିଲି ଆଜ୍ଞା। ତ ସେଥିଲାଗି ଆପଣଙ୍କର ପରିବାରର ସମସ୍ତେ ଯାଇକରି ଆପଣଙ୍କର ଜବ୍ କାର୍ଡ ନେଇକରି ଯିବେ। ଆପଣଙ୍କର ଗାଁର ଯେନ୍ GRS ହଉ କିମ୍ବା ଯେନ୍ ଗାଁ ସାଥୀ ମେଟ୍ ଅଛନ୍, ତାଙ୍କର ପାଖକେ ଆପଣ ଜବ୍ କାର୍ଡ ଧରିକରି ଯିବେ ଆର୍ କହିବେ, "ଆଜ୍ଞା, ମୋରଟା KYC କରିଦିଅନ୍" ବୋଇଲେ KYC ସାଙ୍ଗେ ସାଙ୍ଗେ କରବେ। ହଁ ଆଜ୍ଞା, ଆର୍ ଗୋଟେ କଥା ମନେ ରଖନ୍, ଯଦି ଆପଣମାନେ ଏଇ ଭିତରୁ ଯଦି କିମ୍ବା GRS ହଉ କିମ୍ବା ଆପଣ କୃଷକ ମେଟ୍ ଯଦି ରହୁଛନ୍, ଆପଣ ଗାଁର ସାଥୀ ଯଦି ଅଛନ୍ ଆର୍ ଦେଖୁଛନ୍ ମୋର୍ ଭିଡିଓକେ ବୋଇଲେ ମୁଇଁ ଆପଣଙ୍କୁ କହି ରଖୁଛେଁ, ଆପଣଙ୍କର ଯେନ୍ ଅଞ୍ଚଳର ଯେନ୍ ଆଜ୍ଞା ମାନେ ରହୁଛନ୍, ଯେନ୍ ମାନେ କି ମାଏଟ୍ ମୁଣ୍ଡି ବୁଉଛନ୍, ତାଙ୍କର ଆଧାର କାର୍ଡକେ ଅପଡେଟ୍ କରବା ଲାଗି କହେବେ। ଆଧାର କାର୍ଡ କାଏଁଥି ଲାଗି ଅପଡେଟ୍ କରବା ଲାଗି କହେବେ? ଯଦି ଆପଣମାନେ ଆଧାର କାର୍ଡ ଯଦି ଅପଡେଟ୍ ନାଇଁ କରିଥିବେ ବୋଇଲେ NMMS ର ଯେନ୍ ପୋର୍ଟାଲରେ KYC କରାଯାଉଛେ, ତ ସେନେ କାଣା ହେଇଛେ ଆଜ୍ଞା, ଟୋଟାଲ ତାଙ୍କର ଫେସ୍ଟା କ୍ୟାପଚର ନାଇଁ ହେଇପାରବା, ତାଙ୍କର ଚେହେରାଟା। ଯେନ୍ଟା ଆମେ ପ୍ରଧାନମନ୍ତ୍ରୀ ଆବାସ ଘର କଲା ଟାଇମରେ ଯେନ୍ଟା ଆମର ଫେସ୍ର ସ୍କାନ କରାଗଲା, ଇ ଯେନ୍ ଜବ୍ କାର୍ଡ ନେ ବି ଠିକ୍ ସେ ଭଳିଆ ଆପଣଙ୍କର ଫଟୋକେ ସ୍କାନ କରାଯାଉଛେ, ଫଟୋ ଆପଣଙ୍କର ମୁହଁଟା ସ୍କାନ ହଉଛେ। ତ ଇଥିର୍ ଲାଗି ଆପଣଙ୍କ ଜବ୍ କାର୍ଡ ଧରିକରି ଯିବେ। ଜବ୍ କାର୍ଡ ଆପଣଙ୍କ ପାଖେ ଅଛେ ବୋଇଲେ ସେ ଜବ୍ କାର୍ଡର ନମ୍ବରକେ ଖାତା ଗୁଟକେ ଲେଖିଦେବେ ଆର୍ ପଲେଇ ଯିବେ। ନଚେତ୍ ଆପଣ କାଏଁ କରବେ ନା, ଆପଣଙ୍କର ଯେନ୍ ମୋବାଇଲ ନେ ଗୁଟେ ବି ଫଟୋ ଗୁଟେ ଘିଚି କରି ବି ଆପଣ ଯେନ୍ ଜାଗାରେ ଆପଣ ଜବ୍ କାର୍ଡ ହଉଛି, KYC କରୁଛନ୍ ଯେନ୍ ଗାଁ ସାଥୀ ଆଜ୍ଞା ମାନେ, ତାଙ୍କର ପାଖେ ଯାଇକରି ଆପଣ KYC କରବେ ଆଜ୍ଞା। ତ ସେଥିଲାଗି ଆପଣ ନିହାତି ଭାବରେ ବୁଝି ପାରୁଥିବେ। ଆର୍ ଗୁଟେ କଥା ମନେ ରଖନ୍, ଯେତେବେଲେ ଆପଣମାନେ KYC କରି ଯାଉଛନ୍, ସେ ଟାଇମରେ ଆପଣମାନେ କାଣା ହଉଛେ ନା ସକାଳ ବେଲିଆ KYC କରୁଛନ୍। ଆଉ ସକାଳ ବେଲିଆ ଟାଇମରେ ହିଁ ଆପଣମାନେ KYC କରନ୍। ଯଦି ଆପଣମାନେ ଗାଁ ସାଥୀ ଯଦି ଦେଖୁଛନ୍ କିମ୍ବା GRS ଆଜ୍ଞା ମାନେ ଦେଖୁଛନ୍, ଆପଣଙ୍କ ଭୋର ସକାଳ 6ଟାରୁ 7ଟା ଭିତରେ ପ୍ରପରଲି କାମ କରୁଛେ, ଯେନ୍ଟା କି KYC। ଆର୍ ବାକି ଟାଇମରେ ଟୋଟାଲ ଯେନ୍ ଆଧାର ଫେସ୍ IDଟା ଟୋଟାଲ ଭଲସେ କାମ ନାଇଁ କରବା। ତ ସେଥିଲାଗି ଆପଣମାନଙ୍କୁ ମୁଇଁ ଅନୁରୋଧ କରୁଛେ, ଆପଣମାନେ ସକାଳ 6ଟାରୁ 7ଟା ଭିତରେ ଫଟାଫଟ କାମ କରିଦିଅନ୍ ଆଜ୍ଞା। ଆଉ ଯେତେବେଲେ ବି ଆପଣମାନେ KYC କରୁଛନ୍, ଆପଣ GRS ଯଦି ଆଜ୍ଞା ଯଦି ଦେଖୁଛନ୍ ବୋଇଲେ ଆପଣ ମୋବାଇଲରୁ ଠିକ୍ ଡିଷ୍ଟାନ୍ସ, ମିନିମମ୍ ଡିଷ୍ଟାନ୍ସଟା ମେଣ୍ଟେନାନ୍ସ କରବେ, ମିନିମମ୍ ହାତେକ ବୋଇଲେ ଫୁଟେକ ଡିଷ୍ଟାନ୍ସ ରଖବେ। ଫୁଟେକ ଡିଷ୍ଟାନ୍ସରେ ଆପଣ ଫଟୋଟା କ୍ୟାପଚର କରବେ। ଆଉ ସେ ଟାଇମରେ ଆପଣ ଯେନ୍ଟା କି KYC କରବେ, ତାପରେ ଯାଇକି ଆପଣ KYC ହେବା, ନାଇଁ ହେଲେ ନାଇଁ ହୁଏ ଆଜ୍ଞା। ଆର୍ ଗୁଟେ କଥା ମନେ ରଖିଥନ୍, ଆପଣମାନେ ସମସ୍ତେ ଯଦି ଜବ୍ କାର୍ଡରେ ପଇସା ଯଦି ବନ୍ଦ ହେଇଯାଇଛେ କିମ୍ବା ଆପଣଙ୍କର ପ୍ରୋବ୍ଲେମ ଯଦି ରହୁଛେ ବୋଇଲେ ଆପଣଙ୍କର କାଁ କରବେ, ଆପଣଙ୍କର ଅଞ୍ଚଳର ଯେନ୍ ଗାଁ ରହୁଛେ, ଯେନ୍ ପୋଷ୍ଟ ଅଫିସ, ସେ ପୋଷ୍ଟ ଅଫିସ ନେ DBT ଖାତାଟେ ଖୋଲି ଦିଅନ୍। ଆର୍ ଗୁଟେ କଥା ମନେ ରଖିଥନ୍ ଆଜ୍ଞା, ଇ କଥା ଆପଣ କିଏ ନାଇଁ କହେବା। କାଁ ଯେ ସରକାର ତ ଚାହୁଁଛନ୍ ଯେନ୍ ମାନେ କାମ କରୁଛନ୍ ସେମାନକେ କେବଳ ଜବ୍ କାର୍ଡରେ ଏଣ୍ଟ୍ରି ରଖ, ବାକି ଲୋକେ ଖେଦି ଦିଅ ବୋଲି କୁହାଯାଉଛି। ମାନେ ଯେନ୍ ମାନେ କାମ କରୁଛନ୍, ପ୍ରକୃତ ଯୋଗ୍ୟ ଯେନ୍ ମାନେ ମାଏଟ୍ ବୁଉଛନ୍, ସେମାନେ ଖାଲି ଜବ୍ କାର୍ଡ ରଖବେ। ବାକି ଯେନ୍ ମାନେ ରହୁଛନ୍ ଖାଲି ଆବାସ ଘର ପାଇବା ଲାଗି ଖାଲି ଘର ଜବ୍ କାର୍ଡ ବନେଇ ଦେଇଛନ୍, କିଛି କାମ ନାଇଁ କରନ୍, ତ ସେମାନକେ ଜବ୍ କାର୍ଡରୁ ବି ବିଦା ପଡ଼ବେ। ଯଦି ଆପଣ ଜବ୍ କାର୍ଡ ଯଦି ବଞ୍ଚାବା ଲାଗି ଚାହୁଁଛନ୍, ତ ପଇସା ପାଇବା ଲାଗି ଚାହୁଁଛନ୍ ଜବ୍ କାର୍ଡରେ, ତେବେ ତାହେଲେ ଆଜ୍ଞା ଆପଣକେ କାମ କରବାକେ ପଡ଼ବା। ଆର୍ କାମ କଲେ ହିଁ ଆପଣକେ ପଇସା ମିଲବା। ଗଭର୍ଣ୍ଣମେଣ୍ଟ ପାଖେ ମାହାଲିଆ ଧନ ନାଇଁ ସେ ଯେ ଆପଣ ରୁକେଇ ଦେବା ଆଜ୍ଞା। ତ ଜବ୍ କାର୍ଡକେ KYC କରନ୍, CM କିଷାନ ଆପ୍ଲାଏ କରି ପାରବେ, PM କିଷାନ, CM କିଷାନ ଆପ୍ଲାଏ କରି ପାରବେ, ଲେବର କାର୍ଡ ଆପ୍ଲାଏ କରି ପାରବେ, ପ୍ରଧାନମନ୍ତ୍ରୀ ଆବାସ ଘରର ପଇସା ପାଇ ପାରବେ। ତ ମାନେ ତିନଟା ସ୍କିମରେ ଆପଣ ପଇସା ପାଉଛନ୍। ତ ସେଥିଲାଗି ଆପଣକେ ଜବ୍ କାର୍ଡକେ ବଞ୍ଚେଇ କରି ରଖବା ପଡ଼ବା। ଆର୍ ଜବ୍ କାର୍ଡକେ ବଞ୍ଚାବା ଲାଗି ହେଲେ ଆପଣକେ 31 ତାରିଖ ସୁଦ୍ଧା ଆପଣକେ KYC କରବା ପଡ଼ବା। ଆର୍ KYC କରି ସାରଲା ପରେ ଆପଣଙ୍କର ଦେଖନ୍, ଯେତେବେଲେ ଆପଣ ମାଏଟ୍ ବୁଇ ଯାଉଛନ୍, ସେ ଟାଇମରେ ଆପଣଙ୍କର DBT ମାଧ୍ୟମରେ ଆପଣ ବ୍ୟାଙ୍କକେ ସିଧାସଳଖ ଭାବରେ ପଇସାଟା ଆସବା ଆଜ୍ଞା। ତ ସେଥିଲାଗି ଆଏଜ୍ ଏକା ଆପଣଙ୍କର ଗାଁର ଯେନ୍ GRS ହଉ କିମ୍ବା ଆପଣଙ୍କର ମେଟ୍ ହଉ, ତାଙ୍କର ପାଖେ ଯାଇକରି ଆପଣମାନେ KYC କରନ୍, ଆପଣଙ୍କର ଜବ୍ କାର୍ଡର ଧରିକରି ଯାଉନ୍ ଆଜ୍ଞା। ତ ଆଶା କରୁଛେଁ ଭିଡିଓଟା ଆପଣକେ ନିହାତି ଭାବେ ଭଲ ଲାଗିଥିବା। ଆଉ ପହଲା କରି ଦେଖୁଛନ୍ ବୋଇଲେ ସବସ୍କ୍ରାଇବ କରିଥିବେ, ଯାହା ବି ଅପଡେଟ୍ ଆସବା ଆମେ ଆପଣଙ୍କୁ ଜଣେଇଦେମୁ। ଆର୍ ଅଚିନ୍ତା ହେଇପୁରା ଆରାମସେ ଜାଣବେ। ଆର୍ ଆମର ଇ ଚ୍ୟାନେଲ ସବସ୍କ୍ରାଇବ କରିଥିବେ ବୋଇଲେ ଆପଣ ଗୁଟେ ଜିନିଷ ବେନିଫିଟ ଆଜ୍ଞା, ଆଗୁଆ ଅପଡେଟ୍ ପାଇବେ। ଆପଣମାନେ ମୋର ଚ୍ୟାନେଲ ଦେଖୁଛନ୍ ମିଶି କେବେ ଆପଣମାନେ ହଇରାଣରେ ନେଇ ପଡ଼ନ୍। ଇଟା ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ଦଉଛେ ଆଜ୍ଞା। କାଏଁ ଯେ ବାକି ଚ୍ୟାନେଲ ଠାନୁ ଆମର ଚ୍ୟାନେଲ ଟିକେ ଅଲଗା, ଆଉ ସବୁବେଲେ ସଠିକ ଇନଫର୍ମେସନ ହିଁ ମୁଇଁ ଆପଣଙ୍କୁ ଜଣାସି। କାଏଁ ଯେ ଇ ଭିଡିଓଟା ଆମର ଗାଁର ଯେନ୍ ଆଜ୍ଞା ମାନେ ଅଛନ୍, ଆମ ଗାଁର ଭାଇ, କକା, ବବା, ବଡ଼ମା ଯେତେ ବି ଅଛନ୍, ଆମ ଗାଁର ଲୋକ ବି ଦେଖୁଛନ୍, ତାର ସଙ୍ଗେ ସଙ୍ଗେ ଆମର ଯେନ୍ ଗଭର୍ଣ୍ଣମେଣ୍ଟର ଷ୍ଟାଫ ଆଜ୍ଞା ମାନେ ରହୁଛନ୍, ସେମାନେ ବି ମୋର ଭିଡିଓକେ ଦେଖସନ୍। ତ ସେଥିଲାଗି ମୁଇଁ ଚେଷ୍ଟା କରସି ଆପଣ ପାଖେ ସଠିକ ଇନଫର୍ମେସନ ପହଞ୍ଚାବା ଲାଗି ଆଜ୍ଞା। ତ ନିହାତି ଭାବରେ ଇ ଭିଡିଓକେ ସମସ୍ତଙ୍କ ପାଖେ ସେୟାର କରିଦିଅନ୍, ଆର୍ ଆପଣମାନଙ୍କର ଜିଲ୍ଲା କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ନମସ୍କାର।